ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ଇଟା ଟାଇମ୍ ହେଇଥିଲା 7:30 ଆଉ ମୁଇଁ ବନେଇଛେଁ ଦେଖୁନ୍ ଗରମା ଗରମ କାଁ ପିଠା ଏ, ଆପଣମାନେ ଜାନି ପାରୁଥିବେ। ଆମର୍ ଗାଁ ଗହଲି ଥି ଇଟା ବେଶୀ ଚଲସି, ଲାଲ୍ ଚାହା, ବବରା ପିଠା ଆଉ ଗୁଡ଼୍। ଆମର୍ ବାବୁକେ ଦେଇଛେଁ ଖାଇବାର୍ ଲାଗି ପୁରା ଗରମା ଗରମ ବର୍ଷା ପାଗ୍ ଥି। କିଏ ଏନ୍ତାଟା ଖାଇଛ? ଦେଖ, ଗୁଡ଼୍ ଆଉ ବବରା ପିଠା ଆମର୍ ବାବୁ ଖାଉଛେ ଆଜ୍। ଗରମ। ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ମୋର୍ ଚ୍ୟାନେଲ୍କେ ଆପଣମାନକେ ବହୁତ ସାରା ସ୍ୱାଗତ। ଆଉ ଇଟା ଟାଇମ୍ ହେଲାନ 9:30। ବାବୁ ଆମର୍ ବାହାରି ଗଲାନ ସ୍କୁଲ, ଜୁତା ମୋଜା ବୁଟ୍ ସୁଟ୍ ପିନ୍ଧିକରି। ଆଉ ମୁଇଁ ପୂଜା ପୂଜି ବି କରି ସାରିଦେଲିନ, ଦୁକାନ ବି ଚାଲିଛେ। ଆମର୍ ବାବୁ ଲାଗି ଆଉ ମୋର୍ ବାପା ଲାଗି ବୋଲିକିରି ଖାସ୍ କରି ମୁଇଁ ଇଟା ଅଧା ଲିଟର୍ ଲେଖା ଗୁରସ୍ ମଗାସି ସବୁଦିନ। ଏଟା ଦେଖୁନ୍, ଆମର୍ ଛୋଟ୍ଟେ କିଚେନ୍। ଏଟା ଦେଖୁନ୍, ପୂଜା କରିଛେଁ। ଆଜ୍ ହଉଛେ ଶୁକ୍ରବାର। ଆଉ ଆପଣମାନେ ଜାନିଛନ୍ କି ନି, ଗୁରୁବାର ଦିନେ ପରେ ବିଷ୍ଣୁ ଭଗବାନକେ ପୂଜା କରସନ୍ ଆଉ ଶୁକ୍ରବାର ଦିନେ ଲକ୍ଷ୍ମୀ ଭଗବାନକେ। ତ ଇଆଡ଼େ ଦେଖୁନ୍, ଗୁରସ୍ ବି ଗରମ କରିଦେଇଛେଁ, ଇଆଡ଼େ ଭାତ୍ ବି ହଉଛେ। ଛୋଟ୍ଟେ ଆମର୍ କିଚେନ୍। ଆଉ ରାନ୍ଧି ସାରସି ଆଉ ଫିର୍ ସଫା କରିଦେସି। ତ କେନ୍ତା ଲାଗୁଛେ ଯେ କମେଣ୍ଟରେ ବତାବେ ଆମର୍ କିଚେନ୍ଟା। ତାରପରେ ଇଟା ଫିର୍ ମୁଇଁ ବନଉଛେଁ ଅଣ୍ଡା ତରକାରୀ। ତ ଲାଇନ୍ ନି ଥାଇ ଘରେ, ଆଉ ମସଲା ପିସାବାର୍ ଲାଗି ଗ୍ରାଇଣ୍ଡର୍ ଅଛେ, ବାକି ସିଲ୍ ବି ଅଛେ ଯେ କିନି ଦୁକାନ ଲାଗି ମୁଇଁ ହେନ୍ତା ସବୁ ଜିନିଷ୍ କରି ବି ନି ପାରବାର୍ ନ। ଟିକେ ଯାକର ମସଲା ବାଟି ଥିବ କିନି ଦୁକାନ ଦି କହିଦେବେ ଫଟନି ବେଲେ ଟିକେ ପ୍ରୋବ୍ଲେମ୍ ହେସି। ତ ଇଟା ଦେଖୁନ୍, ମୁଇଁ ଅଦା ଲେସୁନ୍ ପେଷ୍ଟ ଦୁକାନର ରଖିଥିଲି ମସଲା ସାମାନ, ସେ ଜିନିଷ୍ ଟିକେ ରାନ୍ଧୁଛେଁ। ଆଉ ମାନେ ବିନା ବଟା ମସଲାରେ, ଗୁଣ୍ଡା ମସଲାରେ ବନେଇଥିଲି, ପୁରା ମସ୍ତ ଲାଗୁଥିଲା। ମୁଇଁ ଖାଇ ସାରଲିନ, ମୁଇଁ ଏଖେନ୍ ଭଏସ୍ ରେକର୍ଡ଼ିଂ ଦଉଛେଁ। କାଣା କାଣା ଦଉଛେଁ ଆପଣମାନେ ଦେଖିକିରି ଜାନିପାରୁଥିବେ। ଆଉ ମୁଇଁ ପିଆଜକେ ଦେଇଦେଲି ତେଲ୍ ଗରମ ହେଇଗଲା ବେଲେ, ତାରପରେ ଧନିଆ ପାଉଡ଼ର, ଜିରା ପାଉଡ଼ର, ତାରପରେ ତରକାରୀ ମସଲା ଦେଇଦେଲି, ଟମାଟର ଦେଇଦେଲି, ଅଦା ଲେସୁନ୍ ପେଷ୍ଟ ଦେଇ ଦେଇଛେଁ। ଆଉ ସାଦା ନ ବନାସି, ଟିକେ ମିର୍ଚା ମୁର୍ଚି ବି ହାଲକା ଦେଇଥିଲି। ଆମେ ବେଶୀ ନି ଖାଉ ମିର୍ଚା। ଦେଖୁନ୍, ଏଥି ଟମାଟର ଦେଇଥିଲି ନା, ହେଥିର୍ ଲାଗି ଟିକେ ନୁନ୍ ବି ଦେଇଦେଲି। ମସ୍ତ ପୁରା ଭାଜି ହେଇଗଲାନ ମସଲାଟା। ଆଉ ଆମର୍ ଦେଶୀ ତରିକାରେ ବନେଇଛେଁ ମୁଇଁ ଏଟା। ଆହୁରି ବି ଆଇଟମ୍ ଭଲ୍ ବନେଇ ପାରସନ୍, ମୁଇଁ ବହୁତ୍ ଜାଗାରେ ଦେଖିଛେଁ, ଜାନିଛେଁ ବି। ଲେକିନ୍ ଇଟା ଆମର୍ ଦେହ ଲାଗି ବି ଭଲ୍ ନୁହେଁ ଅଣ୍ଡା ତରକାରୀ, ବାକି କିନି ମୁଇଁ ହେଥିର୍ ଲାଗି ସାଦା ସିମ୍ପଲ୍ ତରିକାରେ ବନେଇଛେଁ ଅଣ୍ଡା ତରକାରୀ, ଅଣ୍ଡା ଆଲୁ। ଆଉ ଆଲୁକେ ସିଝେଇ ଦେଇଥିଲି, ଅଣ୍ଡା ସିଝେଇ ଦେଇଥିଲି ତିନିଟା। ଆମର୍ ବାବୁ ଗୁଟେ, ମୁଇଁ ଗୁଟେ, ମୋର୍ ବାପା ଲାଗି ଗୁଟେ। ତ ତୁନ୍ ହେଇ ଆସ୍ଲାନ ବେଲେ ଇଟା କିନି ଦେଖୁନ୍ ଦଉଛେଁ ମିଟ୍ ମସଲା ଟିକେ। ମିଟ୍ ମସଲା ହଉ କି ଚିକେନ୍ ମସଲା ହଉ, ଜାଣା ବି ହଉ, ଟିକେ ଏନ୍ତା ପକାଲେ ଭଲ୍ ଲାଗ୍ସି। ତ ଫୁଟି ଗଲାନ ଇଟା, ମସ୍ତ ପୁରା ୟମ୍ମି ଲାଗୁଥିଲା। ଧନିଆ ପତର୍ ଟିକେ ହେଲେ ଦେଇଦେବାର୍ ଥିଲା। ତ ଇଆଡ଼େ ଦୁକାନ ବି ଆସୁଥିସନ୍ ଲୋକମାନେ, ଘିନିକିରି ନଉଥିସନ୍। ତ ଦୁକାନ ବି ଦେଖୁଥିସି, ରାନ୍ଧୁଥିସି। ଇଆଡ଼େ ହେଇଗଲାନ ଭାତ୍। ଆଉ ତାରପରେ ହେଇଛେ ଅଣ୍ଡା ତରକାରୀ ଗରମା ଗରମ। ତାରପରେ ପଛେ ସେନୁ ଭାବଲି କି ଦାଇଲ୍ ଟିକେ ବନାସି କହିକିରି। ତ ଏଇଟା ଟାଇମ୍ ହେଇଥିଲା 10:30 ବେଲେ ମୁଇଁ ପୂଜାପୂଜି କରି ସାରଲି ଆଉ ନାସ୍ତା ଟିକେ କରସି ଭାବଲି। ମିକ୍ସଚର୍ ଟିକେ ଆଉ ମୁଢ଼ି ଟିକେ ଆଉ ଅଣ୍ଡା ଝୋଲ୍ ଟିକେ ମିଶେଇକିରି ଖାଇଲି ଗରମା ଗରମ। ବର୍ଷା ଟିକେ, ଗରମା ଗରମ ଖାଇଲେ ଭଲ୍ ଲାଗ୍ସି କିନି। ବର୍ଷା ପାଗ୍, ଗରମ ଗରମ ମୁଢ଼ି ଆଉ ଅଣ୍ଡା ଝୋଲ୍। ବର୍ଷା ହଉଥିଲେ କିନି ଏନ୍ତା ବର୍ଷା ହଉଥିବା ଦେଖି ଦେଖିକିରି କିଛି ଗୁଟେ ଖାଉଥିଲେ ଭଲ୍ ଲାଗ୍ସି। ଏନ୍ତା ଆମର୍ ଗାଁରେ ଆମେ ହେନ୍ତା ହିଁ କରସୁଁ। ଏଡ଼େ ଚାମଚ ଦେଖ, ରମ୍ଫା। ମୋର୍ ଦିଅର୍ ରମ୍ଫା ବୋଲସନ୍। ତ ଆଜିର୍ ଭିଡିଓ ଏତ୍କିରେ ଏଣ୍ଡ କରୁଛେଁ। ମୋର୍ ଭିଡିଓ ଗୁରା କେନ୍ତା ଲାଗୁଛେ ଆପଣମାନେ ନିଶ୍ଚୟ କମେଣ୍ଟ ଗୁଟେ ଗୁଟେ କରବେ। ଆଉ ଭିଡିଓ ଏଣ୍ଡ କରୁଛେଁ। ମସ୍ତ ଲାଗୁଛେ। କେନେ ଆମର୍ ନେ ସିଙ୍ଗଡ଼ା ବରା ହେନ୍ତା ନି ମିଲେ। ଖାଲି ମୁଢ଼ି। ଟିକେ ଖାଇଦଉଁ ଗରମା ଗରମ। ଛୁଆମାନେ କେନ୍ତା ସ୍କୁଲ ଯାଉଛନ୍, ଛତା ହଉଛନ୍। ଖାନା ବି ବନେଇ ସାରିଦେଲିନ। କପଡ଼ା ବି ଧୁଇକରି ଶୁଖେଇ ଦେଇଛେଁ। ଆଉ ତାରପରେ ଏଖେନ୍ ଦୁକାନ ଦେଖୁଥିବି, କପଡ଼ା ବି ଟିକେ ଟିକେ ସିଲଉଥିବି, କପଡ଼ା ବି ସିଲାବି ଏଖେନ୍। ଇଟା ଟାଇମ୍ ହେଇଛେ, ବଜିକରି 4 ମିନିଟ୍ ହଉଛେ। ସକାଲର୍ ନାସ୍ତା କରୁଛେଁ ଇଟା। ତ ବର୍ଷା ପାଗ୍ ଥି ଗରମା ଗରମ ଶାଗ୍ ଆଉ ଅଣ୍ଡା ତରକାରୀ, ଦାଏଲ୍ ଭାତ୍ ମସ୍ତ ଲାଗୁଛେ ଖାଇବାର୍ ଲାଗି। ନା ଖାଇ ସାରିକିରି ମୁଇଁ ଇଟା ସିଲେଇ କରବାର୍ ଲାଗି ବସି ଯାଇଛେଁ। ମୋର୍ ସିଲାସିଲି କରୁଛେଁ, ମୋର୍ ନାଇଟି ବି ଇଟା ସିଲେଇ ପକାଲିନ। ଆଉ ବର୍ଷା ହଉଛେ ବେଲେ ନା ବାଦାମ ବି ଭାଜି ପକେଇଛେଁ। ଏଖେନ୍ ବାଦାମ ଖାଇ ଖାଇକିରି ବର୍ଷା ଦେଖୁଥିବାଟେ, ଏନ୍ଜୟ କରୁଥିବାଟେ, ଲାଇଫ୍ଟା ହିଁ ଏନ୍ତା ଏ। ତ ଭିଲେଜ୍ ଲାଇଫ୍ ମହା କଷ୍ଟେ କଟ୍ସି କହୁନ୍। ଦେଖୁନ୍, ସେ ହେଦି ବଲଦ୍ ବି ବନ୍ଧା ହେଇଛେ, ଆପଣମାନକେ ଦିଶୁଛେ କି ନାଇଁ ସେ ବି। ଆଉ ଆମର୍ ଗାଁ ଥି କେନ୍ତା ଛେଲ୍ ଗାଏ ଗୋରୁ ରଖ୍ସନ୍, ଆଉ ଧାନ୍ ଚାଷ୍ ବି ହେଇଛେ, ଖେତ୍ ମାନକେ ଦେଖି ପାରୁଥିବେ ଆପଣମାନେ। ଏବଂ ଆମର୍ ଗାଁରେ ସମସ୍ତେ ଚାଷୀ ଲୋକ୍ ଅଛନ୍, ତ ଆପଣମାନକେ ସବୁ କିଛି ସେୟାର କରବାର୍ ଲାଗି ଚେଷ୍ଟା କରିବି। ଆଉ କାଣା କାଣା କେନ୍ତା କେନ୍ତା ପୂଜା ପାଠ୍ ହେସି, କେନ୍ତା କେନ୍ତା ନୀତି ନିୟମ କାଣା ମାନସନ୍, ସେ ବିଷୟରେ ଆପଣମାନକେ ସିଓର ଜଣାବି ପକ୍କା ପୁରା। ଭାବିଛେଁ କେନ୍ତା ଆମର୍ ଗାଁରେ ନୂଆ ଖାଇସନ୍ ଯେ କେନ୍ତା ମାନସନ୍, ଆଉ କାଁ କାଁ ପୂଜା ପାଠ୍ କରସନ୍, ଗାଁରେ ପର୍ବପର୍ବାଣୀ କାଣା କାଣା ହେସି, ସବୁ ଜିନିଷ୍ ସେୟାର କରିବି ଆପଣମାନଙ୍କର ସାଙ୍ଗେ। ତ ମୋର୍ ଲଙ୍ଗ୍ ଭିଡ଼ିଓ, ସର୍ଟ ଭିଡ଼ିଓ ଦେଖବାର୍ ଲାଗି ବିଲକୁଲ ନି ଭୁଲବେ। ଆଜିର୍ ଭିଡ଼ିଓ ଏତ୍କିରେ ଏଣ୍ଡ କରୁଛେଁ। ଜୁହାର, ଜୟ ମା ସମଲେଇ, ଟାଟା।